ଜୁହାର, ଜୟ ମା ସମଲେଇ। ଫିର୍ ଥରେ ୱେଲକମ୍ କରୁଛେଁ ଗୋଟେ ନ୍ୟୁ ବ୍ଲଗ୍‌କେ। ଆଶା କରୁଛେଁ ସଭେ ଭଲସେ ଥିବ, ମୁଇଁ ବି ଭଲସେ ଅଛେଁ। ଆଜି ଆମେ ଯାଉଛୁ ନଦୀକି ଗାଧି। ମୁଇଁ ଆସିଛେ ମାମୁଁ ଘରକେ, ଆଉ ଇନର୍ ଭିଉ ଦେଖ ଗାଇସ୍, କେତେ ବଢ଼ିଆ ଆସୁଛେ ଯେ। ଆଉ ସମସ୍ତଙ୍କୁ ଦେଖ କେନ୍ତା ଆଉଛନ୍ ଯେ ଧାଡ଼ି ଧାଡ଼ି। ଆଉ ସେ ତାକେ ଦେଖ, ବେଗ୍ କେନ୍ତା ଧରିଛେ, ବେଗ୍ ଟିକେ ଦେଖେଇ ଦିଅ। ପକେଇ ଦେଲା ନ। ପାଲି କର୍ମା ବୋଲୁଥିଲେ। ଚାଲ ଆଗକେ ଯାଇକିନା ତମକୁ ମାନଙ୍କୁ ଦେଖଉଛେ। ପାହାଡ଼ କେତେ ମସ୍ତ ଦିଶୁଛେ ଯେ, ତାକୁ ଦେଖ, ତାର ଫୁଗା ଫାଟି ଗଲା ଯେ ନା କାନ୍ଦବାର୍। ଦେଖ କେଡ଼େ ବେଗ୍ ଥି ଆମେ ବେଗେ ସାମାନ ଧରିକିନା ଯାଉଛୁ। ହ୍ୟାଲୋ ଫ୍ରେଣ୍ଡସ୍, ତମେ ସଭେ ବୋଲେ ଚିହ୍ନିଛ, ମୁଇଁ ବି ୟୁଟ୍ୟୁବ୍ ଚ୍ୟାନେଲ୍ ବନାସି। ଆଉ ତା ଚ୍ୟାନେଲ୍‌କେ ସଭେ ଟିକେ ସବସ୍କ୍ରାଇବ୍ କରିଦବ। ତ ଚାଲ ଯିମା ସିଧା ନଦୀକେ ଆଉ ଭିଡ଼ିଓ ଷ୍ଟାର୍ଟ କର୍ମା। ମୋର୍ ଚ୍ୟାନେଲ୍, ସଭେ ମୋର୍ ଚ୍ୟାନେଲ୍ ଜାନିଛ ତ? କାଣା? ଅକ୍ସିତ ନାୟକ YT, ଟିକେ ସବସ୍କ୍ରାଇବ୍ କରିଦବ। କେଡ଼େ ରଡୁଛେ ଦେଖୁଛ। ମୁଇଁ ଆଜି ପଲଉଛେଁ ଆମର୍ ଘରକେ, ଆଜିର୍ ଲାଗି ଏତ୍କି। ଫିର୍ ଦେଖା ହେମା ଗୁଟେ ନେକ୍ସଟ ଭିଡ଼ିଓରେ। Bye guys.